ମାଷ୍ଟର ହେ। ଚାଲ ଆମର୍ ସ୍କୁଲ କେ। ଏ, ଆସ ରେ। ଗୁରୁଜୀ, ଖୁବ୍ ପିଆ ପୁଇ କରିଦେଇଛ କି? ଓ, କାଣା, ଶିଷ୍ଟାଚାର ପରେ କଥା ହେବୁ, ଜାନଲୁ ତ? ଗୁରୁଜୀ ହେ। ପିଆ ପୁଇ କଥା, ଇଟା ବେଲବୁଲ୍ଲା ପରା ଦିଶୁଛି। ଦେଖ, ପି। କେନ୍ତା ଦିଶୁଛୁ କୁହ? ନି ମରବା କା ମାନେ? ଏ ଗୁରୁଜୀ, ଆଜ୍ ପଢ଼ାପଢ଼ି ନାଇଁ ନା କି? ହଁ। ସେ ଘୋଲି ବେଟି ଯିବି, ସେ ବେଟା ଛାଡ଼ି ଯିବି। ଇଲା, ଯାଉଥିବ, ମୁଇଁ ଆସୁଛେଁ। ଦେଖଲ ତ ଆଜ୍ଞା ମାନେ, କୁଲାଙ୍ଗାର ପିଲାମାନେ ଅଛନ୍ କେତେଟା। ଗୁରୁଜୀ କେ ନି ସେ, ଗୁରୁଜୀ ଏନ୍ତା କଥା କହୁଛନ୍, ପିଇଛେ ବୋଲଛେ। ଇ ଚଷମା ଯେନ୍ ପ୍ରକାର ଅଛି ଯେ ବେଲ ବୁଲଲା ଲୋକ ଦିଶୁଛେ। ମୁଇଁ ତ ଟିଉସନ ପଢ଼େ ନି ଆସେ ନା ବୋଲୁଥିଲି, ରେତ ହେବା ନା ବୋଲୁଥିଲି। ଦେଖ, ପୁରା କଲା। ଜେସି ନା। କେତେଟା ପୁଅ ମାନେ ଅଛନ୍ ଯେ ମୋର୍ ଜ୍ଞାନ ଗୁଡ଼ା ଅନ୍ଧାର କରିଦଉଛନ୍। ମୋକେ ପଢ଼ଉଛେ ଶଲା ମାଷ୍ଟର ମୁଇଁ, ମୋକେ ପଢ଼ାଅ। ଯେନ୍ତା କରିକି ଘର୍ ଚଲବାର୍ ଅଛି। ହଁ, ଚାଲ, ମାଡ଼ି ବସ। ଆସଲେ ନା କେନ୍ତା ଯେ କେତେଟା ପୁଅ ମାନେ। Good morning, sir. ଆରେ, ତମକେ ଇଟା ଶିଖାଲି କେଁ? ବେଲ ବସାଟାକେ ଗୁଡ୍ ଇଭିନିଂ କହେସନ୍। ତମର ଚଷମା ଲାଗି ତ ଏନ୍ତା ଦିଶୁଛେ। ସତ୍ କଥା ଗା। ହେଥିର୍ ଲାଗି ମୋକେ ବେଲ ବୁଲା ଗଲା। ନାଇଁ, ନାଇଁ, ବନେ, ବନେ, ବସ, ବସ। ଆଜ୍ ପୁରା ପାଠ ଧଡ଼ାଧଡ଼ ଯିବା ନା। ବସ। ଏ, ଟେକାରୁ ପୁଅ କେନେ ଗଲା ରେ? ଝାଡ଼ା ଯାଇଛେ। ଏତ୍କି ଝାଡ଼ା ଲାଗୁଛେ, ପଢ଼ବା ବେଲେ। 2 ମାସର ପଇସା ତ ହେନ୍ତା ବି ନି ଦେବାର ନା। ତାର ଘରକେ ଯିବି ଅଛେ। Oh, no, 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 no. ନାଇଁ, ହଁ, ବନେ ଶିଖିଛୁ, ବନେ ଶିକ୍ଷା ଦେଇଛେ ତ ଆରି। ଆରି ଶିକ୍ଷା ଦେଇଛେ, ହଁ? ଗୁରୁଜୀ, ଗୁରୁଜୀ, ଏନ୍ତା ଶିକ୍ଷା ଦଉ। ଆଜ୍ ଆମେ ଶିଖମୁ ଯୋଗ, ବେଲେ ମିଶାଣ, ପୁରା ଗୋନ୍ଦାଲି ଦେମୁ ନା। ଓହ୍ଲାବା ଯୋଗ ହେଲା। ହଁ। ଢୁକି ଯା, ଏଇଟା ଢୁକ। Oh, no! ଓହ୍ଲାବା ଯୋଗ, କାଁ ଯୋଗ? ଓହ୍ଲାବା ଯୋଗ। ହଁ। ଗୁରୁଜୀ, ମୋରଟା ସରଲା। ହଁ। ସରଲା ହେଲେ ଖାତା ଆନ୍। କେ ଖାତା ଦେଖା, ଖାତା, ଖାତା। ଦେ। ହଁ, ହେଟା କେ ବୋଲିବ? ତମେ ତ ଦେବାର୍ କହିଲ। ହଁ, ହେନ୍ତା ଶିଖେଇଛେ। ପଇସା ତ ନି ଦେବାର 2 ମାସର, ତୋର ଘରେ ଯିବି ବୋଲଛେ। No, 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 no. ଦେଖଲ ତ ଆଜ୍ଞା, ଆମର୍ ଟିଉସନର ପାଠ ପଢ଼ା। ପିଲାମାନେ ମୋକେ ପଢ଼ାବେ, ଜ୍ଞାନ ମୁଣ ଅନ୍ଧାର କରିଦଉଛନ୍। ତ ଓହ୍ଲାବା ଯୋଗ ଦେଲି, ସେ ପିଲା ନେଇକରି ସାବୁନ ବାଟି ଦେଲା ବୋଲେ। କେଁ କରବ? ଆର୍ ଭିଡିଓ ଲାଷ୍ଟ ନେ ମୁଇଁ ଏତ୍କି କହେବାକେ ଯାଉଛେଁ, ଦିନ ବେଲେ ଇ କଲା ଚଷମା ନି ପିନ୍ଧବ, ପୁରା ରାତ୍ ନା। ହେଲା।